ୱଣ୍ଡର ଚ୍ୟାନେଲ। ମୋର୍ ଭାଇ ଆସିଛେ, ମୋର୍ ଭାଇ ଆସିଛେ। କାଁ ବୋଲୁଛେ? ଖାଇଦେଲେ, ଖାଇଦେଲେ, ଖାଇଦେଲେ ତୁଇ ବି ପସ୍ତଉଥିବୁ। ଖାଇଦେଲେ ତୁଇ ବି ପସ୍ତଉଥିବୁ। କହେବେ, ଶେଷଦେବ ଅର୍କେଷ୍ଟ୍ରା ବି କରି ପାରସି। ଆଜ୍ଞା ସାର୍। ଆର୍ ଯଦି ଚାହିଁମି, ହଁ। ସମ୍ବଲପୁରୀ ଟୋଟାଲ ନାଇଁ ଗାଏ। ପୁରା ବିଷୟବସ୍ତୁ। ସମ୍ବଲପୁରୀ କିଛି ବି ନାଇଁ ଗାଏ। ଖାଲି ବିଷୟବସ୍ତୁ ଯିବା। ଯେନ୍ତା। ଆର୍ ଯଦି ଚାହିଁମି, ଅର୍କେଷ୍ଟ୍ରା ବି କରିଦେମି। ମୋର୍ ଭାଇମାନେ ମତେ ୟୁଟ୍ୟୁବରେ ଦେଖିଛନ୍। ଆଜ୍ଞା ସାର୍। ହେଲେ ଆଜି ଖାଲି ମାନ୍ଦଲରେ ଯିମା। ବୁଆ ମାନ୍ଦଲା ନ। ଖାଲି ମାନ୍ଦଲ। ବୁଆ ହଇରାଣ କରିଦେବ। ତତେ ଢୋଲ ଧରେ ନାଇଁ ଦିଏ। ହଇରାଣ ହେଇଯିବ। ଏ ପିଲା। ଓ। କାଣା ହେଇଛେ? କାଣା ହେଇଛେ? ସମ୍ବଲପୁରୀ ଯିମା ତ? ଦୁଇଟା ମିଶିକରି। ଠିକ୍। ଠିକ୍ କହୁଛୁ। ଆରେ ମୁଇଁ ବି ଗୁଟେ ପିଲାଟେ। ମୁଇଁ ବୁଢ଼ା ଶୁଣା ନାଇଁ ସେ ରେ ଭାଇ। ମୁଇଁ ବି ନ୍ୟୁ ଜେନେରେସନର ପିଲା। ହେଲେ କାଁ କରମି? ଏ ପିଲା। ମା। ମା ରେ, ଖାଇଦେଲେ ତୋର ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ଅଧା ବାଟେ ଛାଡ଼ି ଯିବୁ। ତୋର ସପନ୍ତି ସବୁଥି ରହିଛେ ସୁନାଗୁରି। ହଁ। ମା ରେ। ଖାଇଦେଲେ। ମୋର୍ ଦଣ୍ଡ ଚ୍ୟାନେଲ ଆସିଛେ। ଖାଇଦେଲେ ତୁଇ ବି ପସ୍ତଉଥିବୁ। ଆଜି ମୁଇଁ ସୋସିଆଲ ମିଡିଆରେ ମୁଇଁ ଭାଇରାଲ କରିଛେଁ ଇ ଗୀତକେ। ଇ ଗୀତକେ ମୁଇଁ ଭାଇରାଲ କରିଛେଁ। କାଁ ବୋଲିଛେଁ? ଯିମା। ଯିମା, ମୋର୍ ଭାଇମାନେ ସମ୍ବଲପୁରୀ ଗାଏନି ଯେ 100 ଟଙ୍କା ଦେଇଛନ୍। ମା। ଖାଇଦେଲେ, ଖାଇଦେଲେ ତୁଇ ବି ପସ୍ତଉଥିବୁ। ଖାଇଦେଲେ, ଖାଇଦେଲେ, ଖାଇଦେଲେ ତୁଇ ବି ପସ୍ତଉଥିବୁ। ଯିଏ ଯଦି ମତେ ଭଲ୍ ପାଇକରି ଯଦି ଭୁଲି ଯିବା, କେନ୍ତା କରବ? ଯିଏ ଯଦି ମତେ ଭଲ୍ ପାଇକରି, ହଁ, ହଁ, ଅଲଗା ସାଙ୍ଗେ କାହାର ସାଙ୍ଗେ ଯଦି ପଲେଇ ଯିବା, କେନ୍ତା କରବ? ହେତାକେ ବି ଭୁସି ଦେମି। ହଁ। ଆର୍ ମୁଇଁ ବି ଭୁସି ହେଇଦେମି। ତାହେଲେ କେନ୍ତା ହବା? ଲଭ୍ ଆକ୍ଚୁଆଲି ସଚା ଲଭ୍ କରବୁ, ଧୋକା ନାଇଁ ଦେବୁ। ଧୋକା ନାଇଁ ଦେବୁ। କାଏଁ ଯେ, ହଁ। ଆଜ୍ଞା ମାନେ, ମୁଇଁ 1 ତାରିଖରୁ ବାହାରିଛେଁ। ମୋର୍ 24 ତକ୍ ପ୍ରୋଗ୍ରାମ ଅଛେ। ଅଛେ। କଣ୍ଟିନ୍ୟୁ। ଚାଲିଛେ। ମା ମାନେ ଗୋ, ମୋର୍ 24 ତାରିଖ ତକ୍ ପ୍ରୋଗ୍ରାମ ଅଛେ। ହଁ, ହଁ। କାଣା ଅଛେ? କାଣା ଅଛେ? 2 ଦିନିଆ। ପ୍ରୀତି କରି ଅଧା ବାଟ ଛାଡ଼ି ଯିବୁ। ଏ ଦୋଷ ପନ୍ତି ସବୁତି ରହି ଶାଶୁ ନାଗୁରି। ମାଲା, ମାଲା ରେ। ଇ ମୋହରା ଥି କିନି, ଇ ମୋହରା ଥି କାଣା ଅଛେ ଜାନିଛ? ଖାଇଦେଲେ ତୁଇ ବି ପସ୍ତଉଥିବୁ। ଖାଇଦେଲେ, ଖାଇଦେଲେ। ମୋର୍ ଦଣ୍ଡ ଚ୍ୟାନେଲ, ମୋର୍ ଭାଇ ଆସିଛେ। ମୋର୍ ଭାଇ ଆସିଛେ। କାଁ ବୋଲୁଛେ? ଖାଇଦେଲେ, ଖାଇଦେଲେ, ଖାଇଦେଲେ ତୁଇ ବି ପସ୍ତଉଥିବୁ। ଖାଇଦେଲେ ତୁଇ ବି ପସ୍ତଉଥିବୁ। ଏନ୍ତା ଯଦି ସମ୍ବଲପୁରୀ ଗୁଟେ ଗୁଟେ ଯଦି ନାଇଁ ଦେବୁ, ମୋର୍ ଭାଇ ମାନେ ଖୁସି ନାଇଁ ହନ୍। ନାଇଁ ହନ୍। କାଁ ବୋଲୁଛ? ସେଥିଲାଗି ଗୋ, ଆଗୋ ମା ମାନେ, ସେଥି